ଭିକ। ଆରେ ମା ବୁଆର ପେଟ୍ ଫୁଟା ଅଟା ନ ଲଟକି ଗଲା ଦାଦା। ଇ ପୁଅର କୁକୁର ପୁଷା ଦେଖ। ଆଚ୍ଛା, ଆରେ ବିଲାତି କୁକୁର ସାଙ୍ଗେ ସାଙ୍ଗ ହୋଇ କରି, ସାଙ୍ଗ ହୋଇ କରି। ଦାଗ ଦାଗିନୀ ଦା ଦାଗ ଦାଗ ତିନି ଦାଦା। କରି କରି। ହଁ। ବିଲାତି କୁକୁର ସାଙ୍ଗେ ସାଙ୍ଗ ହୋଇ କରି, ସାଙ୍ଗ ହୋଇ କରି। ଧର କୋଟା, ଧର କୋଟା, ଧର କୋଟା। ଦେଖ ମଖଉଛେ ସାବୁନ ମୁଡ଼ା ଗୋ, ଦାନା ଖାଉଛେ ଘୁଡ଼ା। ଦେଖ କେତେ ମିଲେ ଗାଛ, କେତେ ମିଲେ ଗାଛ, ଦାନା ଖାଉଛେ ଘୁଡ଼ା। ଦାନା ଖାଉଛେ ଘୁଡ଼ା। ଆରେ ମହାଦେବ ମନ୍ଦିର ଥି ପଡ଼ି ଅଛେ ତାଲା, ମଦ ଭାଟି ହୋଇଛେ ଖୁଲା। ମହାଦେବ ମନ୍ଦିର ପଛେ ଭାଇମାନେ ତାଲା ପଡ଼ିଯିବା, ଆର୍ ମଦନଙ୍କ ମନ୍ଦିର ମଦ ଭାଟି କେବେ ତାଲା ନାଇଁ। ଆରେ ଯଦି ଆବକାରୀ ପୁଲିସ ଆଏଲା, ଝୁଲା ମୁନା ଗୁଟେ ଯେ ପେକ୍ ଭରି ନେବାର ମୋବାଇଲ ତ ଅଛେ ସାମନାଥି। ଏ ରିଣ୍ଟୁ, ଏ ମନୋଜ, ଏ ଅଶୋକ, ସେନକେ ଯିବ ରେ, ସେ ତ ହେତା ବାଟ, ପାଟନା ରୋଡ, ସେ ପୁଲିଆ ନା ତୁମେ ଚୋର ନୁ। ହେନ୍ତା। ଆଗୋ କହିଲେ ପିଆଚରେ ରାତି କେ ଯାତରା ଗୋ, ବସିଛେ ତ୍ରିନାଥ ମେଲା। ଯଦି ଆମର୍ କୁନୁ ଦାଦା ଯଦି କହୁଥିବେ ଗଞ୍ଜେଇ ଢୁକେ, ସିଆଡ଼ୁ ଉଠୁଦବ, ଉଠୁଦବ, ଏ ଉଠୁଦବ, ଆନ୍ ଦେବ, ମାଚିସ୍ କାଠି ଟିକେ ଆନ୍। ଆଗୋ ମହାଦେବ ମନ୍ଦିର ଥି ପଡ଼ି ଅଛେ ତାଲା, ମଦ ଭାଟି ହୋଇଛେ ଖୁଲା। ତାରେ ଅଛେ, ଗୁରସ୍ ଲିଟର 50 ହେଲେ ମଦ ଲିଟର ହେଲା 200। ଆରେ ଗୁରସ୍ ଲିଟର 50 ହେଲେ ମଦ ଲିଟର ହେଲା 200। ଇଟା କେନ୍ତା କର୍ମା? ଆର୍ ଆମର୍ ଇ କଲିଯୁଗ ଯଦି ବଚବାର୍ ଅଛେ ରେ ଭାଇମାନେ, ହେ ଚିଡ଼ିଆ ଚୁଡ଼ି କରି ଟିକେ ଅଧେ କରି ପିଇମା ବେଲା। ରାମଙ୍କ ଯୁଗରେ କାଣା ହେଇଥିଲା? ଚକେଲ ପିଟା ବେଲେ, କୃଷ୍ଣ ଯୁଗେ ଘି, ଆର୍ କଲି ଯୁଗେ ଯଦି ବଚମା, ଦେଶୀ ତୁଷା କରି ଟିକେ ପିଇ ବେଲା। ମହାଦେବ ବାବାକେ ବେଲପତର ନାଇଁ ପୁରବା, ବେଲପତର ନାଇଁ ପୁରବା। ମହାଦେବ ବାବାକେ ବେଲପତର ନାଇଁ ପୁରବା, ବେଲପତର ନାଇଁ ପୁରବା। ଧର କୋଟା, ଧର କୋଟା, ଧର କୋଟା। ଦେଖ ବୃଷଭ ଖାଉଛେ ପେଡ଼ା, ଦାନା ଖାଉଛେ ଘୁଡ଼ା। ସତେ କାଏ କେନେ ମିଲେ ଘାସ, ସତେ କାଏ କେନେ ମିଲେ ଘାସ, ଦାନା ଖାଉଛେ ଘୁଡ଼ା। ଧର କୋଟ, ଧର କୋଟ, ଧର କୋଟ। ମା ପିନ୍ଧୁଛେ ଚିଡ଼ା ଲେକିରି, ଶାଶ୍ ପିନ୍ଧୁଛେ କପ୍ଟା ଚୁଡ଼ା। ତେ ଭୁଆସେନ୍ କହୁଛେ, ଆଗ ପିନ୍ଧି ବାତା। କାରଣ ଆଗ ମା ଫୋନ୍ କରିଥିଲା। ଓ, ମା ଫୋନ୍ କରିଥିଲେ? ହଁ। ସେ କାଁ ବୋଇଲେ, ଆଗ ମୋର୍ ମା ପରେ କପ୍ଟା ନେଇନ। ଟଙ୍କା 2000 ପରେ ପଠେଇଦେବ। ଓ, ଏରେ ପିଣ୍ଟୁର ମା, ତୁଇ ଦେଖୁଛୁ? ଆରେ 2 ମାସ ହେବାର ତୋର୍ ମା ଲାଗି କପ୍ଟା ସାରେ ଘିନି ନେଇଛେ, ଚୁଡ଼େ କପ୍ଟା। ଦେଖୁଛୁ ମୋର୍ ମା ବୁଢ଼ୀଟା ଚିଡ଼ା ଲେକିରି। ଆର୍ କେନ ପାଇମି ଇହାଦେ କଥା? ତ ପିଣ୍ଟୁର ମା କାଁ ବୋଲୁଛେ? ଗୁରଚାଙ୍ଗ ମା, ତୋର୍ ଘର୍ ଦୁଆର୍ ପାଇଲୁ, ତୁଇ ସମଲାନୁ ପଲାବି ବଏଲା। ଆଗୋ, ଆଗୋ, ଏ ପିଣ୍ଟୁର ମା, ରହ, ରହ, ରହ। ଖରା ତରା ଟିକେ ଦେଇଦେ ନା, ଦେଖୁଛୁ ଖରା ମାସେ, ଖରା ଦେଇଦେ ଆର୍ ବେଲ୍ ବେଲ୍ ବୁଢ଼ୀ ଆମେ ତୋର୍ ମା ଟିକେ ପଇସା ଦେଇଦେବି। ପିଣ୍ଟୁର ମା କହୁଛେ, ଆଜକାଲି ବାସିର ମାନଙ୍କର ବି କଥା ଏଇଟା ବୁଝ। ଆଗୋ ପିଣ୍ଟୁର ବାପା, ଓ, ଖରା ନି ଲାଗେ, ବର୍ଷା ନି ଲାଗେ, ଶୀତ କାକର କିଛି ନି ଲାଗେ। କାଣା ହେଇଛେ? ମୁଇଁ ମୋର୍ ମାର୍ ଫୋନ୍ ପେ ନମ୍ବର ରଖିଛେ ଗୋ ବାବା। ଆଗୋ ସେ ଶ୍ୱଶୁରର୍ ଫୋନ୍ ପେ ନମ୍ବର କେ 2000 ଟଙ୍କା ତାର୍ ସାଥେ ପଠେଇଦେଲା।